ଆଜିକା ମୁଇଁ ସକାଲନୁ କାଠି କରି କୁରା କରି ହି ବ୍ଲଗ୍ ଷ୍ଟାର୍ଟ କରୁଛେଁ। ତ ଦେଖିପାରୁଥିବ, ଆଜିକା ବି ଯେନ୍ ହିସାବେ ପାଏନ୍ ଆସିଛେ ଯେ ଗାଇସ୍, ଦେଖିପାରୁଥିବ, ଏଇଟା ନାଲା ନୁଲି ହେଇଯାଇଛେ। ଇଆଡ଼େ ଇଟା କାଣା ଉହ୍ଲେଇ ଆନିଛେ ଦେଖିପାରୁଥିବ। ଏ ଜାମ୍ ବଲସନ୍, ଜାମ୍ ସେଆଡ଼େ ଅଛେ। ଦେଖ, ସେ ଗଛରୁ ଇତକ୍ ଇଟା ଉହ୍ଲେଇ ଆନିଛେ, ତ କେନ୍ତା ପାଏନ୍ ହେଇଥିବା ଜାନି ପାରୁଥିବ। ଇଆଡ଼େ ସବୁ ଇଟା ପାଏନ୍ ଟିକେ ଟିକେ ଟୁଇଁଥିଲା, ଶୁଖିଗଲାନ ଏଛନ୍। ଇଆଡ଼େ ନାଲି ବାଇର୍ ବି ହେଇଯାଇଛେ, ଦେଖିପାରୁଥିବ। ଆର୍ ଯେନ୍ ହିସାବେ ବର୍ଷିଛେ ଦେଖିପାରୁଥିବ, ଏଇଟା ଘିଚି ଦଉଛେ ଦେଖ। ତ ଘିଚି ହଉଛେ, ଦେଖିପାରୁଥିବ, ଜାନି ପାରୁଥିବ ଏଇଟା ଦେଖିକରି କି କେତେ ପାଏନ୍ ଆସିଥିଲା କି। ତ ଦେଖିପାରୁଥିବ କେତେ ଭିଜିଛେ ଏଇଟା, ସବୁ ଘିଚି ଘୁଚା ହଉଛେ। ଇଆଡ଼େ ଦେଖିପାରୁଥିବ, ଏଇଟା ସବୁ ଏଇଟା ଘିଚି ଘୁଚା ହେଇଛେ, ଯେତେ ବି ପାଏନ୍ ଆସିଥିବ ଦେଖିପାରୁଥିବ। ଆର୍ ଏଇଟା ଗୋଟେ କହୁଛେଁ କି ଆଜ୍ ଠାନୁ ସବୁଦିନ ବ୍ଲଗ୍ ଭିଡ଼ିଓ ଆସ୍ବା, ଯେନ୍ଟା ଯେନ୍ତା ଯେନ୍ ଭିଡ଼ିଓ ହଉ ଗୁଟେ ଗୁଟେ ଛାଡ଼ମି ବୋଲି ଭାବିଛେଁ ଗାଇସ୍। ତ ଏନ୍ତା ପିଆର୍ ସପୋର୍ଟ ହିଁ ଦଉଥ।